ହ୍ୟାଲୋ ଗାଇସ୍, ଜୟ ମାତା ଦି। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଦେଖୁନ୍, ମୁଇଁ କେନ୍କେ ଆଇଛେଁ, ଏଇଟା ହେଲା ବୁର୍ଲା ମେଡିକାଲ। ଆଉ ସାନ ବାବୁକେ ଦେଖାବାର୍କେ ଆଇଛେଁ, ତାର୍ ପାଟିରେ ଘା ହେଇଯାଇଛେ, ତାର୍ ସାଙ୍ଗେ ବଡ଼୍ ବାବୁ ବି ଆଇଛେ। ଆଉ ମୁଇଁ ଆଗରୁ ନମ୍ବର କରିଦେଇଛେଁ, ବାକି ଯାଉନ୍ ଦେଖମା, ସାଙ୍ଗେ ସାଙ୍ଗେ ଦେଖିକି ଯିମା, କାରଣ କାମ୍ ଅଛେ। ଆଉ ଏବେ କେବିନ୍କେ ଯାଉଛେଁ ମୁଇଁ, ଦେଖୁନ୍। ଆଉ ଏବେ ଆସ୍ଲି, ଦେଖୁନ୍, ଏବେ କେବିନ୍ରେ ମୁଇଁ ବଇଛେଁ, ବାବୁମାନେ ବି ସିଆଡ଼େ ବଇଛନ୍। ଆଉ ଏବେ ଦେଖାମି, ଆଉ ଘରକେ ଗଲେ ଆପଣଙ୍କର ସାଙ୍ଗେ ଫେରି କଥାବାର୍ତ୍ତା ହେମା। ହ୍ୟାଲୋ ଗାଇସ୍, ଦେଖୁନ୍, ଘରକେ ଆସ୍ଲି ଆଉ ଏବେ ରନ୍ଧାବଢ଼ା ବି ମୋର୍ ସରିଯାଇଛେ। ଆଉ ଡାଲି ଆଉ ଭାତ୍ ଆଉ ଚିକେନ୍ ହେଇଛେ। ଆଉ କାଣା କରବି, ଛୁଆ ଦିହ ଭଲ୍ ନାଇଁ ତ ଭଲ୍ ନାଇଁ, ବାବୁ ଚିକେନ୍ ଖାଇମି ବୋଇଲା ଯେ ତାର୍ ଲାଗି ଖାସ୍ ବନା ହେଇଛେ। କାଁ କର୍ମା କହ, ଛୁଆମାନଙ୍କର୍ ମନ୍ ଖାଇମି ବୋଇଲେ ମନା କରି ନାଇଁ ହୁଏ। ଡକ୍ଟର ତ ମନା କରିଥିଲା ମସଲା ଜାତୀୟ ଜିନିଷ ଦେବନି ପାଟି ଲାଗି ବୋଲି, କିନ୍ତୁ କାଁ କର୍ମା କହୁନ୍, ଛୁଆର ମନ୍, ହେଥିର୍ ଲାଗି ବୋଲି ମୁଇଁ ନେଇକି ଆଇଲି। ମୁଇଁ ଏବେ ବି ଯାଉଛେଁ ଖାନା ପିନା କରବି, ଛୁଆମାନେ ଖାଉଛନ୍। ଆଉ ଖାନା ପିନା କରି ସାରିଲା ପରେ ମୁଇଁ ଆପଣଙ୍କର ସାଙ୍ଗେ ଫେର୍ କଥା ହେମି। ଟାଇମ୍।